ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଇଟା ହଉଛେ 7 ତାରିଖର ଭିଡିଓ ଏ, ଆଉ ସକାଲ ହେଇଗଲାନ ଦେଖୁନ୍। ଆଉ ମୁଇଁ ଉଠିକିରି ବ୍ରସ୍ ଫ୍ରସ୍ ବି କରିସାରିଲିନ ସବୁ, ଆଉ ଇ ବି ବ୍ରସ୍ ଫ୍ରସ୍ କରି କରି ଇଟା ତାକୁ ଚିଆ ସିଡ୍ସ ଦେମି। ଚିଆ ସିଡ୍ସ ଦେଖୁନ୍, ସମସ୍ତେ ପିଇବାର୍ କଥା ଡେଲି ଖାଲି ପେଟେ, ବହୁତ ଭଲ୍ ଏ ହେଲ୍ଥର ଲାଗି। ଇଟା ଇହାଦେ ତ ଇଟା ଟ୍ରେଣ୍ଡରେ ଇଟା ବି ଚାଲିଛେ। ଭଲ୍ ବୋଲି, ବହୁତ ବେନିଫିଟ୍ସ ବୋଲି କହୁଛନ୍ ତ, ସେଥିର ଲାଗି ମୁଇଁ ବି ମଗେଇଦେଲି ଅନଲାଇନ୍। ଗୋଟେ ବାସନ ମାନେ ପଡ଼ିଛେ, ମାଧବୀ ଆସିଲେ ସଫା କରବେ। ଆଉ ଇଟା ଦେଖୁନ୍, ମୁଇଁ ଚିଆ ସିଡ୍ସ ଇଟା ଦେଇଦେଲି। ଇଟା ବାବୁ ଆସିଛେ ସକାଲୁ ଦେଖୁନ୍। ତାପରେ ମୁଇଁ ଟିଫିନ୍ ବନାମି। ଆଉ ମୁଇଁ ବି ମୋର୍ ଚିଆ ସିଡ୍ସ ପିଇଦେମି ଦେଖୁନ୍। ଆଉ ଏଇଟା ମୁଇଁ କଟର୍‌ରେ ପିଆଜ କାଟିଦେମି। ଆଉ ଚିଆ ସିଡ୍ସ ପିଇ କରି ନ ପଲାଲେ, ମୁଇଁ ବାହାରେ ଖାଇମି କହିଲେ, ତାକର୍ କାମ୍ ଥିଲା କିଛି। ତ ମୁଇଁ ଏଇଟା ଦୁହି ମା ପଲେ ବନାମି, ଅଞ୍ଜଲି ଆସିଲେ, ସରି, ମାଧବୀ ଆସିଲେ ନ। ଆଉ ଏଇଟା ଦେଖୁନ୍, ପିଆଜ ଆଉ ଇଟା ସିମଲା ମିର୍ଚ ଆଉ ଗାଜରକେ ଚପର୍‌ରେ ହିଁ କାଟିଦେଲି, ଜଲ୍ଦି ଜଲ୍ଦି ହେବା ବୋଲିକିନା ଏଇଟା ବନେଇଦେଲି। ସବୁ କାମ୍ ସରିଗଲାନ, ସବୁ କ୍ଲିନ୍ ହେଇଗଲାନ, ଗ୍ୟାସ୍ ଫ୍ୟାସ୍ ସବୁ ସଫା। ଦେଖୁନ୍, ମୁଇଁ ଏଇଟା ଅଭିଜ୍ଞାନକେ ଖାଇବାର୍‌କେ ଦେଇଦେମି, ଆଉ ମୁଇଁ ପଲାମି, ଗଧା ପଧା କରମି, ମୋର୍ କାମ୍ ସାରମି ମୁଇଁ, ଆଉ ତାପରେ ମୁଇଁ ପଛେ ଖାଏମି। ତାପରେ ଦେଖୁନ୍, ବାସନ ଫାସନ ବି ସବୁ ସଫା ହେଇଗଲାନ। ଆଉ ଇହାଦେ ଦେଖୁନ୍, ଅଭିଜ୍ଞାନକେ ଏଇଟା ଖାଇବାର୍‌କେ ଦେଇଦେଲି ମୁଇଁ। ତାପରେ ମୁଇଁ ଗାଧିକିରି ପଲେଇ ଆଏସି, ପୂଜା ପୂଜି କରିଦେସି ଜଲ୍ଦି। ଆଉ ଆଜି ହରବର ଥିସି, ଜଲ୍ଦି ବାହାରବାର୍ ଥିସି ବରଗଡ଼ ତ। ଆଉ ମୁଇଁ ବି ଖାନା ଖାଇଦେଲି ଏଟା, ଆଉ ବାହାରି ଗଲୁ ଏଇଟା ଆମେ ବରଗଡ଼ ଯିବାର୍‌କେ। ଆଉ ସେନ ହିଁ ଆଜି ମାନେ ଘରକେ ପହଞ୍ଚିକରି ସେନ ଖାନା ପିନା କରମୁ। ଆଉ ଆଜି ସନ୍ଧ୍ୟାରେ ତାଲମେଣ୍ଡା ଯିବାର ଥିଲା ତ, ସେଥିର ଲାଗି ଆମେ ଜଲ୍ଦି ଜଲ୍ଦି ବାହାରି କରି ପଲାଲୁ ନ, ଖାନା ପିନା ସେନ କଲୁ ଘରେ ଆମର୍। ଆଉ ସନ୍ଧ୍ୟାରେ ଆଜି ସିକନ୍‌ର ହଲ୍ଦି ଅଛେ, ସିକନ୍ ବେଲେ ତାକର୍ ମାଉସୀ, ସାନ୍ ମାଉସୀ ତାକର୍ ପୁଅ। ଆଉ ମୋର୍ ମା ଘର୍ ଆଡ଼ୁ ମୁଇଁ ଭାବି କହେସି। ଆଉ ଇଟା ଦେଖୁନ୍, ଆମର୍ ଘର୍ ପଲେଇ ଆସ୍ଲାନ, ମୋର୍ ଶାଶ୍ ଘର୍। ଆଉ ସମସ୍ତେ ଇଟା ମୁଇଁ ଭିଡିଓକେ ସ୍ପିଡ୍ କରିଦେଇଛେଁ, ହଲ୍ଦିର ଲାଗି ରେଡି ହେଇଗଲେନ। ଆର୍ ମୁଇଁ ମୋର୍ ବାପା ନିକେ ପଲାସି, ସେଟା ଆମର୍ ଗାଁ ତାଲମେଣ୍ଡାରଟା ଏ, ମୁଇଁ ଭିଡିଓ ଦେମି, ଆଗ୍‌କେ ଦେଖବେ। ମତେ ଟିକେ ମାନେ ମୋର୍ ମା'କେ ସୋର୍ ଲାଗଲା ତ ମୁଇଁ ନାଇଁ ଯାଏଁ କହେଲି, ଆଉ ରିସେପସନ୍ ବେଲେ ଯିମି ନ କହେଲି। ଆଉ ମୁଇଁ ନାଇଁ ଯାଇ, ମୋର୍ ବାପା ନ ମତେ ଛାଡ଼ିଦବ କହେଲି, ଆଉ ମୁଇଁ ମୋର୍ ମା ଘରେ ଅଟକି ଯାଏସି, ବରଗଡ଼େ ଯେନ୍ ଅଛେ, ସେନ ରହିଯାଏସି ମୁଇଁ। ଆଉ ସମସ୍ତେ ଇଟା ବାହାରଲେ ନ ହଲ୍ଦିର ଲାଗି। ଦେଖୁନ୍, ହଲ୍ଦିଆ ୟେଲୋ କଲର୍‌ର ସବୁ ପିନ୍ଧିକରି ହଲ୍ଦିଆଟା। ଏଟା ସେ ଡୁଗୁ ଏ, ଆମର୍ ପାଖର୍ ଯେନ୍ ସେ ବାବୁ। ତାପରେ ଦେଖୁନ୍, ମୁଇଁ ଆମର୍ ଘରକେ ବି ପଲେଇ ଆସ୍ଲି ନ, ଇମାନେ ପଲାଲେ ତାଲମେଣ୍ଡା, ମତେ ଛାଡ଼ିଦେଲେ ଏନ ରଙ୍ଗରପଡ଼ାରେ ବରଗଡ଼ର୍। ଆଉ ମୁଇଁ ଇଟା ଆସ୍ଲି ନ, ମୋର୍ ବାପା ଏଟା ବସିଛନ୍ ବାଟେ। ଇଟା ଆମର୍ ଗଲି ଏ। ଆଉ ମୁଇଁ ପଲେଇ ଆସ୍ଲି, ଇଟା ଆମର୍ ଘର୍, ଏଟା ମହାପୁରୁ ଇନ ପୂଜା କରାହେସି। ଆଉ ତାପରେ ଦେଖୁନ୍, ମୋର୍ ମା'କେ ଦେଖୁନ୍, ମୋର୍ ମା'କେ ଦେଖୁନ୍, ମୋର୍ ମା'ର ଫଟୋ ମାନେ କେତେଟି ମୋର୍ ବାପା ଲଗେଇ ଦେଇଛନ୍। ପୁରା ମୋର୍ ମା ଦେଖୁଛନ୍ ଏନ୍ତା ଲାଗ୍ସି। ତାପରେ ମୋର୍ ବହୁ ଆନ୍ ବାପାକେ ଖାନା ଦଉଥିଲେ ସନ୍ଧ୍ୟାରେ। ଟିକେ ଏନ୍ତା ସ୍ନାକ୍ସ ଟାଇପ୍‌ରଟା ଖାଏଲୁ ଆମେ ସଭେ। ତାପରେ ଇଟା ଦେଖୁନ୍, ଇଟା ହଲ୍ଦି, ଇଟା ଚାଲିଛେ ଗନସା। ଇଟା ଭାବି ମାନେ ତାକର୍ ମାଉସୀ, ସାନ୍ ମାଉସୀ ଇଟା ଗନସୁଛନ୍। ମୁଇଁ ଭାବି ଏଥିର ଲାଗି କହେସି, ଛୁଆ ଦିନୁ ସେ ଆମର୍ ମାନେ ଜମାର ଆନ୍ ତ ମୁଇଁ ମୋର୍ ଅଭ୍ୟାସ ରହିଯାଇଛେ, ନାଇଁହେଲେ ମୁଇଁ ବି ମାନେ ମୋର୍ ବି ମାଉସୀ ହେବେ। ଏଟା ମୋର୍ ମାଇଁ ଆନ୍ ଦେଖୁନ୍। ତାପରେ ହଲ୍ଦିରେ ଏଟା ଟିକେ ଡ୍ୟାନ୍ସ ଫ୍ୟାନ୍ସ ସମସ୍ତେ କଲେ, କପିରାଇଟ୍ ପଲେଇ ଆଏସି ସବୁଥି, ଏଥର ଲାଗି ମୁଇଁ ଟିକେ ଟିକେ କାଟି କାଟି କରି ଦେଇ ଦେଇଛେଁ। ଇଟା ଆମର୍ ତାଲମେଣ୍ଡାର ଭିଡିଓ ଏ, ମୁଇଁ ଇମାନଙ୍କୁ କହିଥିଲି ଟିକେ ଟିକେ ହଲ୍ଦିର ସୁଟ୍ କରି କରି ଆନବ ବୋଲିକରି। ଆମେ ବହୁତ ପୁରା ଅନେକ ବରଷ ପରେ ମୁଇଁ ତାଲମେଣ୍ଡା ଯାଏସିଁ। ମତେ ସାହସ ନାଇଁ ହଉଥାଏ ମା'ର ଡେଥ୍ ପରେ ଯିବାର୍‌କେ, ବାକି ବହୁତ ଭଲ୍ ଲାଗଲା ଯାଇକରି ସମସ୍ତଙ୍କୁ ଭେଟଲି। ଖରାପ ତ ଲାଗଲା, ବାକି ଭଲ୍ ଲାଗଲା ବି। ଇଟା ଦେଖୁନ୍, ମୋର୍ ଭାଉଜ ରୁଟି ବନଉଥିଲେ ବାପା ଲାଗି, ମୁଇଁ ଅଲରେଡ଼ି ଖାଇ ସାରିଲିନ। ମାଛ ଭଜା, ମାଛ ତରକାରୀ ସବୁ ଏଇଟା ଥିଲା। ଆର୍ ମୁଇଁ ବି ଖାଇ ସାରିଥିଲି ନ। ଏମାନେ ବି ଆସିଲେ, ମତେ ବାଟେ ପିକ୍ କଲେ ଆଉ ଆମେ ଯାଉଛୁ ଇଟା ମୋର୍ ଶାଶ୍ ଘରକେ। I Hope ମୋର୍ ଭିଡିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା, ପ୍ଲିଜ୍ ଗୋଟେ ଲାଇକ୍ କରିଦେବେ। Thanks for watching my video. ଫିର୍ ଭେଟ୍ ପଡ଼ମା ନେକ୍ସଟ ଭିଡିଓରେ।